ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଜିର୍ ଭିଡିଓରେ ଆମେ ଛୋଟ୍ କପଡ଼ାକେ କେନ୍ତା ୟୁଜ୍ କର୍ମା ଦେଖୁନ୍। ଇଟା ଗୁଟେ ମୁଇଁ ଦେଖୁନ୍ ଛୋଟ୍ ଟୁକଡ଼ା କପଡ଼ାଟେ ନେଇଯାଇଛେଁ। ଆଉ ଇଟାକେ ଆମେ ନାପ ନେମା, ଇଟା କେତେ ଅଛେ ଯେ। ଦେଖୁନ୍, ଇଟା ଲମ୍ବାଟା ଅଛେ ଆମର୍ 20 ଇଞ୍ଚି। ତ ଆପଣମାନକୁ ଦେଖେଇ ଦଉଛେଁ, ଦେଖୁନ୍, ଇଟା 20 ଇଞ୍ଚି ଅଛେ। ଆଉ ଚଉଡ଼ାଟା ଅଛେ ଆମର୍ 5 ଇଞ୍ଚି। ଦେଖୁନ୍, ଇଟା 5 ଇଞ୍ଚି ଅଛେ। ମୁଇଁ ଇଟା ନାପ ନେଇଯାଉଛେଁ ଫ୍ରେଣ୍ଡ ମାନେ, ଆପଣମାନେ ଇଟା ବିନା ନାପରେ ଭି ବନେଇ ପାରବେ। ଆପଣମାନେ ଯେଡ଼କି ବଡ଼ ହିସାବେ ବନାବେ, ହେନ୍ତା ହିସାବେ ଅନୁମାନିକ କପଡ଼ା ନେଇଯିବେ ଆଉ ବନାବେ। ତାର୍ ପରେ ଆମେ ନାପ ନେଇ ସାରଲା ପରେ କାଣା କର୍ମା, ଏଟାକେ ଦେଖୁନ୍, ଏନ୍ତା ମୁଡ଼ି ଦେମା। କେନ୍ଟା ସିଧା ଅଛେ ଆଉ କେନ୍ଟା ଉଲ୍ଟା ଅଛେ, ସେଟାକେ ଦେଖିକରି ଆମେ ମୁଡ଼ମା। ଯେନ୍ଟା ସିଧା ଥିବା ସେଟାକେ ଭିତର୍ ସାଇଡ୍ ଦେମା ଆଉ ଉଲ୍ଟାଟା ବାହାର୍ ସାଇଡ୍। ଆଉ ଏନ୍ତା ଦୁଇ ମୋଡ଼ କରି ଏଟାକେ ଆମେ ହାତ୍ ସିଲେଇ କର୍ମା। ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ସିଲାବେ। ଆଉ ଏନ୍ତା ଛୋଟ୍ ଟୁକଡ଼ା ଥିଲେ ଫ୍ରେଣ୍ଡ ମାନେ ନି ଫୋଫାଡ଼ବେ, ବହୁତ ୟୁଜଫୁଲ୍ ହେସି ଆମର୍ ଏନ୍ତା ଛୋଟ୍ ଛୋଟ୍ ଟୁକଡ଼ା କପଡ଼ା। ଦେଖୁନ୍, ଇଟା ଆମେ ଯେତ୍କି ଅଛେ ସବୁ ଇ ଲମ୍ବା ତକ୍ ଆମେ ଏଟାକେ ସିଲେଇ କରିଦେମା। ଆଉ ଦେଖୁନ୍, ଏଟା ସିଲେଇ ସରିଗଲା। ତାର୍ ପରେ ଆମେ ଏଟାକେ ଉଲ୍ଟାମା। ଏନ୍ତା ଆଙ୍ଗ୍ଠି ସାହାଯ୍ୟରେ ଭି ଉଲ୍ଟି ଯାଏସି। ନେଲେ ଆପଣମାନେ ପେନ୍ ଗୁଟେ ନେଇଯିବେ କି କିଛି କାଠିଟେ ନେଇଯିବେ ଆଉ ଏଟାକେ ଏନ୍ତା ଉଲ୍ଟା କରିଦେବେ। ଆଉ ଯେନ୍ଟା ଆଗ୍ ସାଇଡ୍ ଆଡ଼େ ଅଛେ, ହେଟାକେ ଆମେ ସେ କପଡ଼ାକେ ଧରି ନେମା ଆଉ ଆମର୍ ନିଜର୍ ସାଇଡ୍କେ ବାହାର୍ କରିଦେମା। ଆଉ ଦେଖୁନ୍, ଇଟା ଆମର୍ ଏନ୍ତା କରି ବାହାର୍ କରିଦେମା। ଏନ୍ତା ହିସାବେ ଭି ଆଙ୍ଗ୍ଠିରେ ଇଜିଲି ବାହାରି ଯାଏସି। ଆଉ ଇଟା ଏନ୍ତା ସିଧା କରିଦେମା। ଦେଖୁନ୍, ଏନ୍ତା ଧୀରେ ଧୀରେ କରି ଏନ୍ତା ସିଧା କରିଦେବେ। ଆଉ ଆମର୍ ପାଖେ ତ ଏନ୍ତା ପୁରୁନା ରବର ଥିସି, ଯେନ୍ଟା କି ଆମେ ୟୁଜ୍ କରିଥିସୁଁ ଆଉ ଢିଲା ହେଇଗଲେ ଆମେ ୟୁଜ୍ ନି କରୁଁ। ତ ଏନ୍ତା ରବର ନେଇଯିବେ ଆଉ ଏଟାକେ ଦେଖୁନ୍, ଏନ୍ତା କଟ୍ କରିଦେବେ। ଆଉ ଏନ୍ତା କଟ୍ କରିଦେମା ଆଉ ଆମେ ଗୁଟେ ସେଫ୍ଟି ପେନ୍ଟେ ନେଇଯିମା। ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ଘିଚି ହଉଥିବାର କଥା ରବରଟା। ଆଉ ଏନ୍ତା ସେଫ୍ଟି ପେନ୍ ଗୁଟେ ନେଇଯିବେ, ଆଉ ସେଫ୍ଟି ପେନ୍କେ ଏନ୍ତା ରବରରେ ଲଗେଇଦେବେ। ଆଉ ତାର୍ ପରେ ଆମେ ଯେନ୍ଟା ସିଲେଇ କରିଥିଲା କପଡ଼ା, ସେହି କପଡ଼ାରେ ଦେଖୁନ୍, ଏନ୍ତା ହିସାବେ ସେଫ୍ଟି ପେନ୍ରେ ଏନ୍ତା ଢୁକେଇ ଦେମା। ଗୁଟେ ସାଇଡ୍ ଆଡ଼େ ଢୁକେଇ କରି ଆଉ ଗୁଟେ ସାଇଡ୍ରେ ଏନ୍ତା ବାହାର୍ କରିଦେମା। ଦେଖୁନ୍, ଇଟା ଗୁଟେ ସାଇଡ୍ରେ ବାହାରି ଗଲା, ଆଉ ତାର୍ ପରେ ଆମେ ସେଫ୍ଟି ପେନ୍କେ ବାହାର୍ କରିଦେମା। ଆଉ ଇ ରବରକେ ଏନ୍ତା ଧରିଦେମା ଆଉ ଇଟାକେ ଆମେ ଜଏଣ୍ଟ କର୍ମା। ଆଉ ଇଟାକେ ଭି ଆମେ ସିଲେଇ କରି କରି ତାହାକେ ଜଏଣ୍ଟ କର୍ମା। ଦେଖୁନ୍, ମୁଇଁ ଇଟା ସୁଜି ସୂତା ନେଇଯାଇଛେଁ ଆଉ ଏନ୍ତା ହିସାବେ ରବରକେ ସିଲେଇ କରିଦେମା। ଫ୍ରେଣ୍ଡ ମାନେ, ମୋର୍ ଭିଡିଓଟା ଭଲ୍ ଲାଗଲେ ଆପଣମାନେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଆଉ ଦେଖୁନ୍, ଏନ୍ତା ହିସାବେ ଆମେ ସିଲେଇ କରିଦେମା। ଏଟା ଭଲ୍ ସେ ସିଲେଇ କର୍ମା ଫ୍ରେଣ୍ଡ ମାନେ, ଯେନ୍ତା କି ନି ହିଟବା, ନି ଖୁଲବା, ହେନ୍ତା ହିସାବେ। ଆଉ ଦେଖୁନ୍, ଏଟା ସିଲେଇ କରି ସାରଲା ପରେ କଟ୍ କରିଦେଲି ସୂତାକେ। ଏଟା ଆମର୍ ସିଲେଇ ସରିଗଲା। ତାର୍ ପରେ ଦେଖୁନ୍, ଏଟାକେ ଆମେ ଏନ୍ତା ମେକଅପ୍ କରିଦେମା ଆମେ ଯେତ୍କି ଆମର୍ ରବଡ଼ ଅଛେ ହେତ୍କିରେ। ଆଉ ଯେନ୍ଟା ଆମର୍ କପଡ଼ାଟା ଖୁଲା ଭାଗ୍ ଅଛେ, ଏଟାକେ ଆମେ ଏଟା ଭି ଏନ୍ତା ଜଏଣ୍ଟ କରିଦେମା। ଦେଖୁନ୍, ଏଟାକେ ଭି ଏନ୍ତା ସୁଜି ସୂତା ନେଇଯିବେ ଆଉ ହାତ୍ ସିଲେଇ କରିଦେବେ। ଯେନ୍ତା ଆମର୍ ସେ ଭିତରର୍ ରବରଟା ସୁଜିରେ ନି ଆସ୍ବା, ହେନ୍ତା ହିସାବେ ସିଲାବେ, ଖାଲି କପଡ଼ାଟା ହିଁ ସିଲେଇ କରବେ। ଏନ୍ତା ଟିକେ ଦେଖିକରି ସିଲାବେ ଧୀରେ ଧୀରେ। ଆଉ ଏନ୍ତା କରି ଆମେ ଯେତ୍କି ଅଛେ ଆମର୍ ଖୁଲା ଭାଗ୍ଟା ସବୁକେ ଆମେ ସିଲେଇ କରିଦେମା। ଆଉ ଫ୍ରେଣ୍ଡ ମାନେ, ମୋର୍ ଇ ଆଇଡ଼ିଆଟା ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ବତାବେ। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା କରି ଆମେ ରବର ବ୍ୟାଣ୍ଡ ନିଜର୍ ଘରେ ଏକା ଆମେ ବନାମା ହେଲେ ଆମର୍ ପଏସା ଭି ବଚତ୍ ହେଇଯିବା। ତ ଏନ୍ତା ଆଇଡ଼ିଆ ଟିକେ ଟିକେ ଆମେ ଜାନିଥିମା ହେଲେ ଆମର୍ ବହୁତ ହି ପଏସା ବଚତ୍ ହେବା। ଫ୍ରେଣ୍ଡ ମାନେ, ଇଟା ତ ଆମର୍ ଗୃହିଣୀ ମାନକର୍ ଜାନବାର୍ ଜରୁରୀ ଏ। କାଏଁକି ଆମେ ଘରେ ଏକା ଥିଲା ବେଲେ ଏନ୍ତା ଛୁଟିଆ ଛୁଟିଆ ଆଇଡ଼ିଆ ମାନ ଜାନିଥିମା ହେଲେ ଆମେ ବହୁତ ହି ପଏସା ବଚତ୍ କରି ପାର୍ମା। ଯେନ୍ଟା କି ଆମେ କିଣି ଆନ୍ମା, ସେଟା ଆମେ ଘରେ ହିଁ ତିଆରି କର୍ମା। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, କେତେ ଛୋଟ୍ ଟୁକଡ଼ା କପଡ଼ାରେ କେତେ ବଢ଼ିଆ ଆମର୍ ରବର ବ୍ୟାଣ୍ଡ ବନୁଛେ। ତ ଫ୍ରେଣ୍ଡ ମାନେ, ଆମେ ଏନ୍ତା ହିସାବେ ଘରେ ଏକା ଆମେ ନିଜେ ହିଁ ରବର ବ୍ୟାଣ୍ଡ ତିଆରି କର୍ମା। ଆଉ କେତେ ଇଜିରେ ଦେଖୁନ୍ ଫ୍ରେଣ୍ଡ ମାନେ, ଆମର୍ ରବର ବ୍ୟାଣ୍ଡଟା ତିଆରି ହେଇଗଲା। ଆଉ ଆମକୁ ବେଶୀ ମେହନତ୍ ଭି କରି ନି ଲାଗଲା। ଇଟା ଆମେ ଶାଢ଼ୀରେ ମ୍ୟାଚିଂ କରି ରବର ବ୍ୟାଣ୍ଡ ଲଗେଇ ପାର୍ମା। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ହାତେ ଭି ଲଗେଇ ପାରବେ, ଏନ୍ତା ହିସାବେ ଭି ୟୁଜ୍ କରି ପାରବେ। ଆଉ ଇଟା ଆମେ ଚୁଟିରେ ଫିର୍ ଲଗାମା। ଆଉ ହେନ୍ତା ହାତେ ଲଗାଲେ ଭି ବହୁତ ସୁନ୍ଦର ଦିଶସି। ଆଜକାଲ ତ ଫେସନ୍ ଏ, ହାତେ ଭି ଏନ୍ତା ଲଗଉଛନ୍, ତ ଏନ୍ତା ହାତେ ଭି ଲଗାବେ। ଦେଖୁନ୍ ଫ୍ରେଣ୍ଡ ମାନେ, କେତେ ସୁନ୍ଦର ରବର ବ୍ୟାଣ୍ଡ ବନିକରି ରେଡି ହେଇଗଲା। ଫ୍ରେଣ୍ଡ ମାନେ, ଆଉ ଗୁଟେ ଭିଡିଓରେ ମୁଇଁ ନୂଆ ନୂଆ ଆଇଡ଼ିଆ ନେଇକରି ଆସ୍ବି। ଆଶା କରୁଛେଁ ଫ୍ରେଣ୍ଡ ମାନେ, ଇ ଆଇଡ଼ିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା। ନେକ୍ସଟ ଭିଡିଓରେ ଆପଣମାନଙ୍କର ସାଙ୍ଗେ ଦେଖା ହେମା ଫ୍ରେଣ୍ଡ ମାନେ।